ଜୟ ମା ସମଲେଇ, welcome to my new mini vlog। ତ ସକାଳ ଧର ମୁଇଁ ଗାଧି ଗୁଧା ପକାଲି, ଆଉ ବନାନି ଦେଇଛେ ମୋର୍ ସାର୍ଟ ଖଣେ, ଏଇଟା ପିନ୍ଧା, ପୂଜା କରବି ତୋତେ ବୋଲି। ତ ପିନ୍ଧି ପକାଲି ମୁଇଁ ସାର୍ଟକେ, ଦେଖି ପାରୁଥିବ, କାଲା କାଲା ବାବୁ। ଆଉ ଏଇଟା ଗୁଟେ ଆମର ବେଙ୍ଗା ଦେଇକି ବୁଲି ଲାଗୁଛନ୍। ତାର୍ ବାଦ ନାନୀ ଆମର୍ ଦୁଇ ଭାଇକେ ଟିକେ ପୂଜା ପତର୍ ଟିକେ କରିଦେଲା, ଦେଖି ପାରୁଥିବ ଏଇଟା ଉଲୁଲୁଲୁଲୁ। ଏନ୍ତା ଖାଇ ପୂଜା କରି ସାରିଲା ପରେ ଏନ୍ତା ଦେଲା ଖାଇକେ ବୋଲେ ଖାଇ ଖୁଆ ପକାଲି ଭୋରୁ ଭାରୁ। ଖାଇ ଖୁଆ ପକାଲି, ତାର୍ ବାଦ ଇଏ କୁରକୁରି ଗୁଟେ ଆନଲେ, କାନଫୁଲ ଯୁଡ଼େ ବାହାରଲା ଯେ ଦେଖଉଥିଲେ ମତେ। ହେନୁ ଏନ୍ତା ଇଟା ଖେଲୁଥିଲି ମୁଇଁ। ମାମୁ ଭାଞ୍ଜି ଏନ୍ତା ଖେଲା ଖେଲି ଥି ଆମର୍ ବାଲ୍ ବୁଲି ଏନ୍ତା ଘିସି ଘୁଚା ଦଉଥିଲେ ନ। ତାର୍ ବାଦ ଆରି ଯାଇଥିଲି ଆମର୍ ଆଉ ଗୁଟେ କମିହେନ୍‌କେ, ଭୁକେ ଦୁସେ ଆଇଥିଲା ବୁଆ ପିନ୍ଧାବାର୍ ଲାଗି। ହେନୁ କୁଚିଣ୍ଡା ଦେଖି ପାରୁଥିବ ଯତ୍ରା। ଲୋକ୍ ବା ଖାଲି ନ, ଦୁକାନ ପତର୍ ଅଛେ, ଦେଖି ପାରୁଥିବ। ଫିଲହାଲ କମ୍ ଲୋକ୍ ଅଛନ୍, ବେଲବୁଡ଼ି ଜହ ଲୋକ୍ ଆଇବେ। ହେନୁ ଆସୁନ୍ କେ ଆମକୁ ପିନ୍ଧେଇ ଦେଲା ଭାଇ, ଜିନ୍ତିଆ ପିନ୍ଧେଇ ପକାଲା, ବୁଝଲ କି ନି? ଏନ୍ତା ପିନ୍ଧି ପୁନ୍ଧା ଦେଲା ପରେ ଖାଇବାର୍ କେତେବେଲେ ଦେବା ବୋଲି ମୁଇଁ ଜୁଗିଥିଲି, ଜାନିଛ କି ନି? ଭୁଖା ଲୋକଟା ନା, ଯାହାହେଲେ ବି ଦୀପ ପାସରି, ଦୀପ ଦେଇକରି ଖାଇବାର୍ ଦେଇ ଦେଇଥିଲା। मजा आया और मैं ये जो मजा है, हिंदुस्तान के हर व्यक्ति को देना चाहता हूँ। ସଭେ ଜାନିଛନ୍ ଭୁଖା ହେ ବେଲେ, ସେ ଦୀପ ବୁଲାବାର ଜାଗାରେ ମତେ ପହଲା ଖାନା ଦେଇ ଦେଇଥିଲା, ଫିର୍ ବି ମୁଇଁ ପଛେ ହେଲେ ଦେବା ବୋଲି ଜୁଗିଥିଲି। ଜୁହାର ଗୁଟେ କଲି ବହୁତ, ଇଏ ବର୍ଷକ ଥରେ ଦୁଇଥର ଜୁହାର ପାଏସି କହ ତ। କେତେ ସୌଭାଗ୍ୟର କଥା। ଫିର୍ ବି ଏନ୍ତା ପଲୁ ପାଲୁ ପଲୁ ପାଲୁ କରି ଏନ୍ତା ଖାଇଦେମା, ଏନ୍ତା ପଲୁ ପାଲୁ କରି ଖାଇଦେଇକରି ପୁରା ଖୁସି ମନ ଅଛି। ଓଃ, କାଣା କହୁଛ? ତାର୍ପରେ ଭାଇ ଯେନ୍ତା ଯେନ୍ତା ସବୁ ପିନ୍ଧି ପୁନ୍ଧା କରି, ଖାନା ଫାନା ସବୁ ଠୁସି ଠୁସା କରି, ପୁରା ଶାନ୍ତି ମନ ଥି ଏତ୍କିନେ ମୋର୍ ବ୍ଲଗ୍‌କେ ଏଣ୍ଡ କରୁଛେଁ। ଟା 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 ଟା।